ଇହେ ବୁଆ ଗୋ, ଫଟକା ଯେନ୍ ପଡ଼ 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 କରି ଦଉଛେ, ମୁଇଁ ତ ଡରି ମରି। କାହାର ଗୋଡ଼ ଗୁଟେ ଏଇଟା ଭିଡିଓରେ ପଲେଇ ଆସଲା ରେ? ତାପରେ ଏଇଟା ଆମେ ପଲେଇ ଆସଲୁ ମୀନା ବଜାର ବୁଲି। ମଜାକ କରୁଥିଲି, ହସି ଦିଅ ମୁହଁକେ ଟିକେ ଖୁଲି। ଆକ୍ଚୁଆଲି ଯେତେବେଲେ ଢୁକଲି, ମୁଇଁ ବି ମୀନା ବଜାର ଭାବିକରି ଆକ୍ଚୁଆଲି ଭିତରକେ ଆସିଥିଲି, କିନ୍ତୁ ପଛେ ଜାନଲି ଯେ ଏଇଟା ତ ଫଟକା ବଜାର ଏ ବୋଲିକରି। ଯେହେତୁ ଦୀପାବଲି ଚାଲୁଛେ। ବାକି ସତ୍ କଥା ହୋ, ମତେ ଫଟକାକେ ବହୁତ ଡର ଲାଗ୍ସି। ମାଗ, ମାଗ। ସରସରୀ ଗୋଟେ ଦେ। लेकिन ये साला कर क्या रहा है यहाँ पे? କେତେବେଲ୍ ରୁଷବା ଯେ ଇହାଦେ କିଏ ଜାନି। କେଁ ହେଲା ଯେ ମୁହଁକେ ଫୁଲେଇଛୁ ରେ? ତୁଇ ବି ଜାନିଛୁ, ମୁଇଁ ଖାଲି ତୋର୍ ସାଙ୍ଗେ ଏକା ଖେଲସିଁ, ଅଲଗା ଫଟକା ଫୁଟକି ସାଙ୍ଗେ ନି ଖେଲେ। ହସି ଦେ, ହସି ଦେ, ଇହାଦେ ହସବା। ହସି ଦେ, ହି, ହି, ହି। ଚାଲ୍, ମୁଇଁ କାଉଣ୍ଟିଂ କରୁଛେଁ। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। अभी मजा आएगा ना भिड़ू। ଦୀପାବଲି ଏକଲା ମନାବାର ଦୁଖେ ଗୁଟେ ସ୍ୟାଡ୍ ସଙ୍ଗ୍ ତମର୍ ଲାଗି ଖାସ୍, ଯେନ୍ଟା ସ୍ୟାଡ୍ ତ ଏ, ବାକି ଫନି ଭି ଏ। ଦୀପାବଳି, ହାୟ ରେ ଦୀପାବଳି, ସବୁ ବର୍ଷେ ଫଟକାକେ ଡରି ମରି, ହେଥିର୍ଲାଗି ଘରେ ନାଇଁ ହୁଏ କଳି। ସବୁ ବର୍ଷେ ଫଟକା ଘିନି ଦିଅ ବଲି। ଇଟା କେନ୍ ହିନ୍ଦୀ ସଙ୍ଗର ସମ୍ବଲପୁରୀ ଆଏ? Please comment.